ହ୍ୟାଲୋ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆଉ ଆଜି ଆମର୍ କାମ୍ କିଛି ନାଇଁ ଥେଁ, ହେଥିର୍ ଲାଗି ଆମେ ପ୍ଲାନ୍ କଲୁ କି ଆମେ ଯିମା ପୟନୁର ବିଚ୍ କେ ବୁଲି। ଚାଲୁନ୍, ଇ ଭିଡିଓ ଦ୍ୱାରା ଆପଣମାନକୁ ବିଚ୍ କେ ଦେଖାମି କେନ୍ତା ଅଛେ। ଫାଇନାଲି ଆମେ ବିଚ୍ ପାସ୍ କେ ପହଞ୍ଚି ଆଇନୁ ନ। ଇଟା ହଉଛେ ପୟନୁରରୁ 5 କିଲୋମିଟର, ଆଉ ଆମେ ଅଟୋରେ ହିଁ ଇନିକେ ପଲେଇ ଆଇଛୁଁ। ଆଶା କରୁଛେଁ ଭିଡିଓ ଆପଣମାନକୁ ସମସ୍ତଙ୍କୁ ଭଲ୍ ଲାଗବା, ଆଉର୍ ଏନ୍ତା ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରୁନ୍। ଚାଲୁ ଯିମା ଆମେ ଭିତରକେ। ଇଟା ହଉଛେ ଏଣ୍ଟ୍ରି ଗେଟ୍, ଆଉ ଯେନ୍ତା ଆମେ ଏଣ୍ଟ୍ରି କର୍ମା, ଯେନ୍ତା ଭିତର ଏଣ୍ଟ୍ରି କଲା ପରେ ସନ୍ଧ୍ୟାରେ ଯେନ୍ ହିସାବେ ପୁରା ଭ୍ୟୁ ଦିଖୁଥିଲା ଯେ ନାଇଁ କହନ, ପୁରା ଦେଖବାର୍ କେ ବହୁତ ଭଲ୍ ଲାଗଲା। ଥଣ୍ଡା ଥଣ୍ଡା ପବନ ମାରୁଥିଲା, ଆଉ ମେନ୍ ହଉଛେ ଇଟା ତ ସମୁଦ୍ର ପାଖ, ଆଉ ବହୁତ ଭଲ୍ ଲାଗୁଥିଲା। ଆଉ ଆମକେ ଇ ସାଇଡ୍ ଦେଖିକିନା ବହୁତ ଭଲ୍ ଲାଗଲା। ଆଉ ଆମକେ ତ ଯିବାର ଅଛେ ଆଗକେ। ଚାଲୁନ୍, ଭିଡିଓ ଦ୍ୱାରା ଆପଣମାନକୁ ଦେଖାମି ଆମେ କେନ୍ ଜାଗାକେ ଯିମୁ ଯେ। अभी मजा आएगा ना भिड़ू। ଆମକେ ଯିବାର ଅଛେ ସମୁଦ୍ର ଆଡେ। ସମୁଦ୍ର ସାଇଡ୍ ଆଡେ ଆମେ ଯାଇକିନା ଟିକେ କିଛି ଏନ୍ଜୟ କର୍ମା। ସେଥିର୍ ଲାଗି ଆମେ ବୋଟ୍ ରେ ଚଢ଼ବାର୍ ଅଛେ। ଆଉ ବୋଟ୍ ର ପ୍ରାଇସ୍ ହଉଛେ ମାତ୍ର ଆପଣମାନକୁ 10 ଟଙ୍କା ପଡ଼ବା। ଫାଇନାଲି ଆମେ ବୋଟ୍ ଚଢ଼ିକିନା ବସି ସାରଲୁନ। ଆଉ ଦେଖି ପାରୁଥିବେ ଆପଣ ଇନ ନଜାରା ମାନେ ସମୁଦ୍ରରେ, ମାନେ ସମୁଦ୍ରର ଇଟା କିଛି ନଦୀ ଏ ଛୋଟ୍। ଇନୁ ଆଗକେ ଆମକେ ପାର୍ ହେଇକିନା ଯିବାର ଅଛେ ସେ ସମୁଦ୍ର ଆଡେ। ଆଉ ଇନୁ ଆମେ ଟିକେଟ୍ କଲା ପରେ ମାତ୍ର 10 ଟଙ୍କା ପଡ଼ସି। ମୁଇଁ ତ 10 ଟଙ୍କା ଦେଲା ପରେ ମୁଇଁ ଖୁସ୍ ହେଇଗନି। ଆଉ ମୁଇଁ ଭାବି ନି ଥାଇ କି ଏତେ କମ୍ ଟଙ୍କାରେ ଆମେ ଟ୍ରାଭେଲ୍ କରି ପାରମୁ। ଆଉ ଇନୁ ହେନ୍ତା ହେଇଯାଏସି, ଆମକେ 1-1.5 କିଲୋମିଟର ହେଇଯାଏସି ନଦୀ ପାର୍ କରବାର୍ ଲାଗି। ଆଉ ଇଟା ହଉଛେ ମାନେ କେରଳ ସରକାରର ବୋଟ୍ ଇଟା, KSRTC। ଆଉ ହେଥିର୍ ଲାଗି ବୋଧେ ଇଟା କମ୍ ଟଙ୍କା ପଡ଼ଲା। ନାଇଁ ହେଲେ ପ୍ରାଇଭେଟ୍ ହେଇଥିଲେ ତ ମହା 100-200 ଟଙ୍କା ନେଇଯାଇଥିତାନ। ମୁଇଁ ଭାବି ନି ପାରନି ଆଉ ବହୁତ ଖୁସ୍ ହେନି। ତାର୍ ପରେ ଆମେ ଉତରିମୁ। ଯେତେବେଲେ ଆମେ ଉତରିବାର୍ ଲାଗି ବୋଟ୍ ରୁ ରେଡି ହେଇଯାଇଥିନୁ, ହେତେବେଲେ ଇନର୍ ଲୋକ୍ ମାନେ ଆମକେ ଦେଖୁଥିଲେ, କାଏଁ ଯେ କି ଇଆଡ଼ର୍ ଭାଷା ହଉଛେ ମଲୟାଲମ୍, ଆଉ ଆମେ ଓଡ଼ିଆରେ କଥା ହଉଥିନୁ, ତ ଇମାନେ କିଛି ବୁଝି ନି ପାରୁଥାଏଁ। ଆଉ ଫାଇନାଲି ଆମେ ବୋଟ୍ ରୁ ଉତରି ସାରଲୁନ, ଆଉ ଆମକେ ଯିବାର ଅଛେ ଇନୁ ଚାଲି ଚାଲି ସମୁଦ୍ର ଆଡ଼କେ। ଆଉ ଇନୁ ସମୁଦ୍ର ହଉଛେ ଅଧା କିଲୋମିଟର। ଚାଲୁନ୍, ଆମେ ଦେଖାମୁ ଇ ଭିଡିଓ ଦ୍ୱାରା ଆପଣମାନକୁ ଇଆଡ଼ର ନଜାରା କେନ୍ତା ଅଛେ। ଆଶା କରୁଛେଁ ଭିଡିଓ ଆପଣମାନକୁ ବହୁତ ଭଲ୍ ଲାଗବା। ଆଉ ବୋଟ୍ ରିଟର୍ନ ହେଇଗଲାନ ତାର୍ ଅଲଗା ଜାଗା ଯିବାର୍ ଲାଗି। ଆମେ ଯିମୁ ଏବେ ସମୁଦ୍ର ଆଡ଼େ। ଇଟା ହଉଛେ ସେ ନଦୀ, ଦେଖି ପାରୁଥିବେ କେତେ ବଡ଼ ଅଛେ। ଆଉ ଇନ ଖାଲି ମାନେ ଏତେ ନଡ଼ିଆ ଗଛ ଅଛେ ଯେ ମୋର୍ ଜୀବନରେ କେଭେ ଏତେ ନଡ଼ିଆ ଗଛ ମୁଇଁ ଦେଖି ନାଇଁ ଥାଇ। ଆଉ ଇନୁ ଆମକେ ଇ ଜଙ୍ଗଲ ଭିତରୁ ଆମକେ ଯିବାର ଅଛେ। ଆଉ ଇନ ଲଟା ବୁଦା ତ ବହୁତ ବଡ଼ ବଡ଼, ମାନେ ଏନ୍ତା ଚାଲି କରି ଯିବାର୍ ଲାଗି ମତେ ବହୁତ ଡର ଲାଗୁଥିଲା। ଇଆଡ଼େ ବୁଲବାର୍ ଲାଗି ତ ଏନ୍ତା ବହୁତ ଲୋକ୍ ମାନେ ଆଉଥିସନ୍, ଯାଉଥିସନ୍। ଆଉ ଆମର୍ ସାଙ୍ଗେ ସାଙ୍ଗେ ଦୁଇଟା ବୁହେନ୍ ଆଗାଡ଼େ ଯାଉଥିଲେ। ସମୁଦ୍ର ଅଛେ ଇଆଡ଼େ। ହଁ, ନଜାରା ଦେଖ କେନ୍ତା ଲାଗୁଛେ। ଇଟା କେରଳର ନଜାରା ଏ, ଅଦ୍ଭୁତ ନଜାରା। କାକା, ହାଏ କର ଟିକେ। ଓ ମାଇ ଗଡ୍। ଏନ୍ତା ଜାଗା କେଭେ ଦେଖିଥିଲ? ପୁରା ନଜାରା ପୁରା ବହୁତ ଭଲ୍ ଅଛେ ଇଆଡ଼ର। ଇଟା କେରଲେ ଖାଲି ନଡ଼ିଆ ଗଛ୍, ଯେନ୍ ଆଡ଼େ ଦେଖବ ନଡ଼ିଆ ଗଛ୍, ନଡ଼ିଆ ଗଛ୍। ଖରା ଏତେ ଯେ ନାଇଁ କହ। ଓ, ସମୁଦ୍ରର ନଜାରା। ଓହୋ। ଯେନ୍ ହିସାବେ ଲାହଡ଼ା ମାରୁଛେ, ପୁରା ବହୁତ ଡେଞ୍ଜର ଜାଗା ଇଟା। ପୁରା କେତେ ଖାଲ୍ ଅଛେ, ମାନେ ପୁରା ଖରା କରୁଛେ, ଏତେ କ୍ଲିୟର ନାଇଁ ଦିଶବାର୍। ବହୁତ ଡେଞ୍ଜର ଜାଗା ଇଟା। ବାପରେ, ପାଣି ଯେତେ ଦିଶୁଛେ ଯେ ଦେଖ, ପୁରା ଖାଲ୍। ଫାଇନାଲି ଆମେ ସମୁଦ୍ର ଆଡୁ ବୁଲି ବୁଲା କରି ସାରନୁ, ତାର୍ ପରେ ଆମେ ବାହାରି ଗନୁ ଆମେ ଘରକେ ରିଟର୍ନ। ଆମେ ଇନୁ ଯିମୁ, ଯେନ୍ ବାଟେ ଆମେ ବୋଟ୍ ରୁ ଉତରିଥିନୁ, ସେହି ଜାଗାକେ ବୋଟ୍ ଆସବା ଆଉ ଆମେ ଇନ ବସିକିନା ଆମେ ଯିମୁ ମେନ୍ ଗେଟ୍ ନିକେ। ଆମକେ ବହୁତ ବେଲେ ତକ୍ ୱେଟ୍ କରବାର୍ ଲାଗ୍ବା ବୋଧେ, ହେନ୍ତା ଲାଗୁଛେ ମତେ। ଯେତେ ଲୋକ୍ ଆମେ ସମୁଦ୍ର ଆଡ଼କେ ବୁଲି ଯାଇଥିନୁ, ସଭେ ଆସିକିନା ଇ ଜାଗାରେ ଏକଜୁଟ ହେଲୁନ। ତାର୍ ପରେ ମତେ ଯେନ୍ ହିସାବେ ଭୋକ୍ ଲାଗୁଥିଲା ଯେ ନାଇଁ କହନ, ମୁଇଁ ତ ରହି ନି ପାରୁଥାଇ। ଆଉ ଟାଇମ୍ ବି ହେଇଯାଇଥିଲା, 5-6 ବାଜି ଯାଇଥିଲା, ଆଉ ମୁଇଁ କିଛି ନାଇଁ ଖାଇଥାଇ ମଇଦାନେ। ହେଥିର୍ ଲାଗି ବୋଲି ବହୁତ ଭୋକ୍ ଲାଗୁଥିଲା। କେନ୍ତା କରି ଇ ଜାଗାନୁ ମୁଇଁ ବାହାରକେ ଯିମି ବୋଇଲେ ଖାଇମି? ଆଉ ଯେନ୍ତା ମୁଁ ଦେଖନି କି ବୋଟ୍ ବି ସିଆଡ଼ୁ ଆସୁଥିଲା, ଆଉ ଫାଇନାଲି ବୋଟ୍ ବି ପାସ୍କେ ଆସିଗଲାନ, ଦେଖିପାରୁଥିବେ ଆପଣ। ଆଉ ଆମେ ବସିକିନା ଆମେ ପଲେଇ ଯିମୁ ଯେନୁ ଆମେ। ଦେଖିପାରୁଥିବେ, ଆମେ ଏତେ ଲୋକ୍ ଖାଲି ଇଆଡ଼େ ସମୁଦ୍ର ଦେଖବାର୍ ଲାଗି ଯାଇଥିନୁ। ଆଉ ଇଆଡ଼େ ପୁରା ଏନ୍ତା ମାନେ ମୌସମ ମାନେ ବୁଲବାର୍ ଲାଗି ବହୁତ ଭଲ୍ ଥିସି। ଆଉ ଇ ବୋଟ୍ରେ ଆମେ ବସିକିନା ଆମେ ଯିମୁ। ଚାଲୁନ୍ ଆଗକେ ବଢ଼ମା। ଯେତେବେଲେ ସଭେ ଲୋକ୍ ବସି ସାରଲା ପରେ ମୁଇଁ ବସସି ଲାଷ୍ଟକେ। ଲାଷ୍ଟେ ଯେତେବେଲେ ମୁଇଁ ଚଢ଼ସି, ମତେ ବହୁତ ଭଲ୍ ଲାଗ୍ସି, କାଏଁ ଯେ କି ଇ ଜାଗାରେ ମତେ ଭିଡ଼ିଓ ବନାବାର୍ ଥିଲା ଆଉ ଆପଣମାନଙ୍କୁ ଭିଡ଼ିଓ ଦେଖାବାର୍ ଥିଲା ବୋଲି ମୁଇଁ ସବକିରନୁ ଲାଷ୍ଟରେ ଚଢ଼ନି। ଆଉ ସମସ୍ତେ ବସି ସାରଲା ପରେ ଗେଟ୍ ଲକ୍ କରିକିନା ଆଉ ବୋଟ୍ ହେବା ଷ୍ଟାର୍ଟ। ଏନ୍ତା ଆମେ ବୋଟ୍ରେ ଚଢ଼ଲା ପରେ ଦୁଇଥର ଘଣ୍ଟା ବାଜଲା ପରେ ହିଁ ବୋଟ୍ ଷ୍ଟାର୍ଟ ହେସି। ଆଉ ଇଟା ଇନର୍ ରୁଲ୍ ଏ ବୋଟ୍ର। ଆଉ ଆମେ ଫାଇନାଲି ଯେନ୍ ଜାଗାରୁ ବସିଥିନୁ, ସେ ଜାଗାକେ ପହଞ୍ଚି ଆନିଲୁ। ଭିଡ଼ିଓରେ ଦେଖିପାରୁଥିବେ ଆପଣମାନେ। ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରିକିନା କହେବେ। ଆଉ ଇ ଜାଗାକେ ଦେଖିପାରୁଛନ୍ ଇଟା, ଆଉ ଇ ଷ୍ଟେଜ୍ ବନା ହଉଛେ, ଇ ରାତି ଇନୁ ଆଜ୍ ପ୍ରୋଗ୍ରାମ ଅଛେ, ଡ୍ୟାନ୍ସ ପ୍ରୋଗ୍ରାମ ହେଇପାରେ। ଚାଲୁନ୍ ଆପଣମାନଙ୍କୁ ଭିତର ଆଡ଼କେ ଦେଖାମି, ଭିତରେ କେନ୍ତା ମାନେ ବସବାରଟା ଅଛେ, କାଣା ଅଛେ ସବୁ ଦେଖାମି। ମାନେ ଇ ଭିତର କେନ୍ତା ବନା ହେଇଛେ ଯେ ବର୍ଷା କାଲେ ବି ଆପଣମାନେ ଇନ କିଛି ରେଷ୍ଟ କରିପାରବେ, କିଛି ଆଣିକିନା ଖେଇ ପାରବେ ଇ ଜାଗାରେ। ଲେକିନ୍ ମଇଲା କରବାର୍ ଲାଗି ଇନ ପୁରା ମନା ଅଛେ ଆଉ ଫାଇନ୍ ଅଛେ ଇ ଜାଗାରେ। ଇ ଜାଗାରେ ଆପଣ ଆସିକିନା ବୁଲିକିନା ଯାଇପାରବେ, ମାନେ ଫ୍ୟାମିଲି ଆସିକିନା ତ ବହୁତ ଏନ୍ଜୟ କରିପାରବେ। ଇ ଜାଗାରେ ବହୁତ ବୋଟ୍ ମାନେ ଅଛେ, ବହୁତ ପୁରା ଦେଖବାର୍ ଲାଗି କେତେ ଭଲ୍ ଲାଗ୍ସି, ଦେଖିପାରୁଥିବେ ଆପଣ। ଇ ଜାଗାରେ ଫ୍ୟାମିଲି ଆନିକିନା ଆପଣ ବହୁତ ଭଲସେ ଏନ୍ଜୟ କରିପାରବେ। ଆଉ ଇ ଜାଗାର ନାଁ ହଉଛେ କାବ୍ୟା ବ୍ରିଜ୍। ପୟନୁରନୁ ଇଟା ହଉଛେ 6 କିଲୋମିଟର, ଇଟା ହଉଛେ କନ୍ନୁର ଡିଷ୍ଟ୍ରିକ୍ଟରେ ଅଛେ, କେରଳର। ଆଉ ଆମକେ ଯିବାର ଅଛେ ଇନୁ ଘର୍ ରିଟର୍ନ। ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍। ଇନୁ ତ ଅଟୋ ମାନେ ଆଜି ସଣ୍ଡେ ଯେ ବହୁତ କମ୍ ଅଛେ, ନାହେଲେ 24 ଘଣ୍ଟା ଇନୁ ଅଟୋ ମାନେ ପୟନୁର ଯିବାର୍ ଲାଗି ମିଲି ଯାଏସି। ଆଶା କରୁଛେଁ ଭିଡ଼ିଓ ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗିଥିବା। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍।